ଯେନ୍ତା ବ୍ରାଣ୍ଡ କେ ହେନ୍ତା ପ୍ରାଇସ୍ ତ ଥିବା ଏକା, ବଟ୍ ବୁଲି ବୁଲି ହାଲତ ଖରାପ ହେଇଗଲା ନା, ଫେର୍ ବି ବୁଲବାକେ ମନ୍ ନାଇଁ ମାନବାର୍। ଦେଖନ୍, ଆମର୍ ଡରେନ୍ ଗୋଟେ ଲିଫ୍ଟ ନେ ବି ଆସି ନି ପାରବାର୍। ତ ମହାଦେବ ଘାଟରୁ ପଲେଇ ଆସ୍ଲୁ ନା ସିଟି ମଲ୍ କେ, ଆଉ ସିଟି ମଲ୍ ରେ କାଣା ସବୁ ମିଲୁଛେ ଆପଣକେ ସେୟାର କରୁଛେଁ। ଦେଖନ୍, ମୋର୍ ବ୍ୟାକ୍ ସାଇଡ୍ ରେ ଏଇଟା ସିଟି ମଲ୍ ଅଛେ, ଆଉ ଯିମା ଚାଲନ୍ ସେନ୍କେ, ଆଉ କାଣା ସବୁ ମିଲୁଛେ ଆପଣକେ ସେୟାର କରୁଛେଁ। ଏଇଟା ଏକା ଲାଷ୍ଟ ଥିଲା ଆମର୍ ଟ୍ରାଭେଲିଂ, ବୁଲାବୁଲି। ସିଟି ମଲ୍ ଯିମା, ଦେନ୍ ଆମେ ରିଟର୍ନ କର୍ମା ଘର୍। ଫ୍ରଣ୍ଟରେ ଏଇଟା ବି କାଏଁ ମଲ୍ ଗୋଟେ ଅଛେ କି କାଣା ହେଇଛେ କେଜାନି, କାଣା ଗୋଟେ ଲେଖା ହେଇଛେ, LIC ର ଅଫିସ୍ ବୋଧେ। ଆଉ ଇନକେ ଯାଉଛୁ ଆମେ ଖାଇ, 3ଟା ହେଇଗଲା ନା, ଆଉ ବୁଲି ବୁଲିକିନା ଆସ୍ନୁ, ଆର୍ ଏବେ ଖାଏମା। ଆମେ ଏଣ୍ଟ୍ରି କର୍ମା ଏବେ ସିଟି ମଲ୍, ସିଟି ସେଣ୍ଟର, ରାୟପୁର। ଇଟା ତ ବ୍ୟାକ୍ ସାଇଡ୍ କି ଫ୍ରଣ୍ଟ ସାଇଡ୍ ଟା ଯେ ମୁଇଁ ତ ବୁଝି ନି ପାରବାର୍, କେଁ ଯେ କି ପୁରା ଇ ବାଟେ ଖୁଲା ଖୁଲା ଅଛେ, ଲୋକ୍ ଲୁକା ବି ନେଇ ଯିବାର୍। ମତେ ଲାଗୁଛେ ବ୍ୟାକ୍ ସାଇଡ୍ ଇଟା, ନୂଆ ଇଟା କରିଛନ୍ ହେନ୍ତା ଲାଗୁଛେ। ଇଟା ଏଣ୍ଟ୍ରି ଗେଟ୍ ଦେଖନ୍, ଭିତରକେ ପଶଲେ ବି ପୁରା ଖୁଲା ଏକା ଲାଗୁଛେ। ତ ଇଟା ବୋଧେ ଏବେ ଯାହା ବି ହେବା, ଇ ସାଇଡ୍ ରେ ଯେନ୍ଟା କି ବ୍ୟାକ୍ ସାଇଡ୍ ବୋଧେ, ବେଶୀ ଲୋକ୍ ଯା ଆସ୍ ନାଇଁ କରବାର୍ ଇଆଡ଼େ। ଚାଲନ୍ ଦେଖଉଛେଁ ଆଗେ କାଣା ହଉଛେ ଯେ। ଆମେ ବ୍ୟାକ୍ ସାଇଡ୍ ରୁ ହିଁ ଏଣ୍ଟ୍ରି କରିଛୁଁ। ଦେଖନ୍, ଦୁଇ ତିନିଟା ଗେଟ୍ ଗଲା ପରେ ଏଇଟା ଦୁକାନ ମାନେ ଦିଶୁଛେ ଭିତରର୍। ଆଉ କାଣା ସବୁ ମିଲୁଛେ ଆଉ କେନ୍ତା ପ୍ରାଇସ୍ ରହୁଛେ, ଆପଣକେ ସେୟାର କରୁଛେଁ ଭିଡିଓରେ, ଆପଣ କଣ୍ଟିନ୍ୟୁ ରହନ୍। ଆଉ ଇ ସିଟି ମଲ୍ ରେ ଯାହା ସବୁ ମିଲୁଛେ, ଆପଣକେ ସେୟାର କରୁଛେଁ। ଇନେ ଦେଖନ୍, ଟ୍ରେଣ୍ଡ ଚାଲିଛେ ଯେନ୍ଟା କି ରାମ ଭଗବାନଙ୍କର ମନ୍ଦିର ଲାଗି। ଆଉ ଇନ ବି ସବୁ ସେ ସିନେ କ୍ରିଏଟ୍ କରୁଛନ୍ ଆଉ ଏବେ ହିଁ ସବୁ ବନଉଛନ୍। ଏଇଟା ଦେଖନ୍, ଇନେ ବି ବନଉଛନ୍। ଆଉ ଇନର ଗହଲି ଦେଖନ୍, ଏଇଟା ତଲର୍ ଫ୍ଲୋରଟା। ଏଇଟା କ୍ୟାଫେ ଏରିଆ, ସବୁ ତଲେ ଏକା ଅଛେ। ଦେନ୍ ଉପରକେ ଯାଇକିନା ଆପଣକେ ଦେଖଉଛେ କାଣା ସବୁ ମିଲୁଛେ। ଫାର୍ଷ୍ଟ ଏଣ୍ଟ୍ରିରେ ପଶିଥିନୁ ଆମେ କପଡ଼ା ଦୁକାନକେ, ଆଉ ଇନ କେନ୍ତା ପ୍ରାଇସ୍ ଅଛେ ଆଉ କେନ୍ତା କପଡ଼ା ମିଲୁଛେ, ସବୁ ସେୟାର କରୁଛେଁ। ଏଇଟା ହଉଛେ 1400 ଟଙ୍କା, 50% ଅଫ୍ ଅଛେ ଇନ। ଦେଖୁନ୍, ସବୁ ଅଲଗା ଅଲଗା ଜାଗାନୁ ଡିସକାଉଣ୍ଟ ମାନେ ସବୁ ଅଛେ। ଏଟା ଗୋଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଜେଣ୍ଟଲ୍ ଲାଗୁଛେ। ଦେଖମା ପ୍ରାଇସ୍ କେତେ ଅଛେ ଇନ। ଏଟା 1300 ଟଙ୍କା, 1400 ଟଙ୍କା ଫିକ୍ସ ରେଟ୍। କପଡ଼ା ବି କେତେ ବଢ଼ିଆ ମସ୍ତ ଅଛେ। ପ୍ରାଇସ୍ ଠିକ୍ ଠାକ୍ ଅଛେ ଇନ, ଆରାମସେ ଯିଏ ବି ଆସଲେ କିଣି ପାରବେ। ଚାଲ, ମତେ ଗୋଟେ ପସନ୍ଦ ଲାଗିଛେ, ଟ୍ରାଏ। ଯେନ୍ ଡ୍ରେସଟା ପସନ୍ଦ ଲାଗିଥିଲା, ଆପଣକେ ସେୟାର କରବି ଭାବୁଥିଲି, ବଟ୍ ସେ କ୍ଲିପଟା ଏବେ ମନେ ନି ନା। ମତେ ଲାଗୁଛେ ଡିଲିଟ୍ କରିଦେଇଛେଁ, ଏଡିଟ୍ କରି ସାରିଛେଁ ହେନ୍ତା ଭାବିକରି, କାରଣ ମୋର୍ ଫୋନ୍ରେ ବାର ବାର ଷ୍ଟୋରେଜ୍ ଫୁଲ୍ ହଉଥିଲା, ତ ମୁଇଁ ଟିକେ କ୍ଲିପ୍ କରିକିନା ମୋର୍ ପେନ୍ ଡ୍ରାଇଭ୍ରେ ରଖୁଥିଲି, ବଟ୍ ପେନ୍ ଡ୍ରାଇଭ୍ରୁ ବି ଡିଲିଟ୍ ହିଁ କରିଦେଇଛେଁ। ଆଉ ନା ଏଇଟା ଦେଖୁନ୍, କେତେ ବଢ଼ିଆ ବଢ଼ିଆ ସାମାନ ଅଛେ, ବଟ୍ ଏଇଟା ତ ନାଇଁ ସେ ଯେ ଆମକେ ଯେନ୍ଟା ପସନ୍ଦ ଲାଗୁଛେ ସେଟା ହିଁ କିଣି ପାରମା। ବାକି ଭଲ୍ ପ୍ରାଇସ୍ରେ ଅଛେ। ଆମେ ତ ହେଲେ ବି କିଛି ନାଇଁ କରବାର୍, ଆମେ ଜଷ୍ଟ ଘରର୍ ପଇସାରେ ବୁଲି ଆଇଛୁଁ, ତ ଆମର୍ ହେତେ କିଛି କିଣି ନାଇଁ ପାରବାର୍। ଯେନ୍ଟା ଏମର୍ଜେନ୍ସି ସେ ସବୁ ଜିନିଷ୍ କିଣିଛୁଁ, ଆଉ ହେନ୍ତା ମୁଇଁ ଡ୍ରେସ୍ ବି ତିନ୍ରୁ ଚାର୍ଟା କିଣିଥିଲି। ଆଉ ଯାହା ବି ସାମାନ ଦରକାରୀ ସାମାନ ହେନ୍ତା ଲାଗଲା, ସେ ସବୁ ଜିନିଷ୍ କିଣିଥିନୁ। ଆଉ ନା ଇନ ଆମକେ ମତଲବ ମତେ ଏମ୍ପ୍ଲୟି ଗୁଟେ ଦେଖଲା ଇନର୍। ମୁଇଁ ଭିଡିଓ ବହୁତ ସାରା କରି ସାରିଥିଲି, ବଟ୍ ଲାଷ୍ଟରେ ମତେ ଇନର୍ ଏମ୍ପ୍ଲୟି ଗୁଟେ ଦେଖଲା, ଆଉ ଭିଡିଓ ଏଲାଉ ନାଇଁ ସେ ବେଲା। ଫିର୍ ବି ଯାହା ସବୁ କରିଥିଲି ଆପଣକେ ସେୟାର କରିଦଉଛେଁ, ତ ସରି। Purchase your tracks today. Purchase your tracks today. ଭିଡିଓ ବନା ଏଲାଉ ନାଇଁ। Purchase your tracks today. Purchase your tracks today. ଲିଫ୍ଟର ଟାଇମ୍ ପାସ୍‌ର ମଜା। ଆରୁ ଆମର୍ ପାଗଲି ଗୋଟେ ଜାନସ, ଏତେ ଡର୍ ହେସି ଯେ ନି କହ। ଦେଖନ୍, ଆମର୍ ଡରେନ୍ ଗୋଟେ ଲିଫ୍ଟ ନେ ବି ଆସି ନି ପାରବାର୍, ତ ତାଙ୍କେ ମୁଇଁ କେବେ ଆଣି ଆସିଛେ ଆର୍ ଥରେ। ଦେଖ, ଡର୍, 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 ଡର୍। କେନ୍ତା ଲାଗୁଛେ ଫିଲିଂ? ଦେଖନ୍, ଆମର୍ ଡରପୋକ୍, ଡରପୋକ୍। ଲୋକ୍ ଲିଫ୍ଟରେ ଏନ୍ଜୟ କରୁଛନ୍, ବାକି ଇ ବେଡ଼େନ୍ ଯେ ଏତେ ଡରପୋକ୍ ନି କହନ୍। ଦେଖନ୍, ଆମର୍ ଇନର୍ ସିଟି ମଲ୍‌ରେ ତ ମାର୍କେଟିଂ, ସପିଂ ଫପିଂ ସରି ସାରିଛେ। ଏବେ ଯିମା ଆମେ ଘରକେ। ଆଉ ଦେଖନ୍, ଯାହା ସବୁ ଥିଲା, କିଣବାର ଇଚ୍ଛା ଥିଲା, ସବୁ ଇନର୍ନୁ ଉଠେଇ ଆଣିଛୁଁ, ଯାହା ମିଲଲା ତାହା। ବୁଲି ବୁଲି ହାଲତ ଖରାପ ହେଇଗଲା ନା, ଫେର୍ ବି ବୁଲବାକେ ମନ୍ ନାଇଁ ମାଣବାର୍। ଆର୍ କିନ୍ଦ୍ରି ମଲ୍ କିନା ମଲ୍‌ର ସବୁଆଡ଼େ ଆର୍ ଥରେ ଆସିଯାଇଛୁଁ ରେଷ୍ଟ ନେବା ଲାଗି। ଆମର୍ ବସ୍ ଅଛି 9ଟାରେ। ଆମର୍ ସିଟି ମଲ୍ ତ ବୁଲବାଟା ସରି ସାରିଛେ, ଆଉ ଯାହା ସବୁ କିଣଲୁ, ଯେନ୍ଟା ଇଚ୍ଛା ଥିଲା, ଯାହା ଭଲ୍ ପ୍ରାଇସ୍‌ରେ ମିଲିଥିଲା ଆମକେ, ତ କିଣିଛୁଁ ଯେତେ କିଣବାର୍ କଥା। ଆଉ ଆଜିର ବ୍ଲଗ୍‌ଟା ମୁଇଁ ଇନେ ଏକା ଏଣ୍ଡ କରୁଛେଁ। ଆଉ ଏବେ ତ କେନ୍କେ ଯିବାର୍ ନାଇଁ ନା, ସବୁ ବୁଲାବୁଲି ସରି ସାରିଛେ। ଏବେ ଯିମା ଆମେ ଘରକେ, ଯେନ୍ଟା କି ନୂଆପଡ଼ା ଖରିଆର ଟୁ ଓଡ଼େନ୍। ଆଉ ଇ ଭିଡିଓକେ ମୁଇଁ ଇନେ ଏକା ଏଣ୍ଡ କରୁଛେଁ। ଆପଣମାନକେ ଯଦି ମୋର୍ ଭିଡିଓ ଭଲ୍ ଲାଗିଥିବା ବୋଇଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you, bye bye, good night.